ଇଟା ମୁଇଁ ଲିଆ ବଡ଼ି ବନେଇଛେଁ, ଦେଖୁନ୍, ଆଉ ତାକେ ଛାନୁଛେଁ। ଦେଖୁନ୍, ସାଙ୍ଗେ ସାଙ୍ଗେ କେନ୍ତା ଫୁଲବାରଟା ଷ୍ଟାର୍ଟ ହେଇଗଲାନ। ଆପଣମାନେ ବି ବନଉଥିବେ, କିନ୍ତୁ ମୁଇଁ କାଣା କାଣା ଇନଗ୍ରେଡ଼ିଏଣ୍ଟ ଦେଇଛେଁ, ସେଟା ଆଜି ଦେଖମା। ସବକୁ ମୋର୍ ଜୁହାର, welcome to my channel. ତ ଚାଲୁନ୍, ଭିଡିଓଟା ଷ୍ଟାର୍ଟ କର୍ମା। ଇନେ ମୁଇଁ ଲିଆ ନେଇଛେଁ, ଆଉ ତାର୍ ଖଇ ମାନେ ସବୁ ଭଲସେ ବାଛି ଦେଇଛେଁ। ଇଥିରେ ଖଇ ସାଙ୍ଗେ ବାଲି ବି ଥିସି, ତ ମୁଇଁ ତାକେ ବହୁତ ଭଲସେ ଚଲେଇ ଦେଇଛେଁ। ଆମେ ଫାର୍ଷ୍ଟ ଶାଗୁକେ ବୁତରାମା, ସେଥିର୍ଲାଗି ମୁଇଁ ଇନୁ ଗୁଟେ ଗିନାରେ 1 କପ୍ ବରାବର ଶାଗୁ ନେଇଯାଉଛେଁ। ଇ ପ୍ରୋସେସଟା ମୁଇଁ ରାତିରେ କରୁଛେଁ, କାହେଲା ଯେ କି ଆମେ ଶାଗୁକେ ବୁତରେଇ ଦେମା, ତ ଇତାର୍ ଯେନ୍ ହ୍ୱାଇଟ୍ ପାଉଡର ଟାଇପ୍‌ର ଥିସି, ସେଟାକେ ଫାର୍ଷ୍ଟ ଭଲସେ ୱାଶ୍ କରିଦେମା ଆଉ ତାକେ ବୁତରେଇ ଦେମା। ଆପଣଙ୍କର୍ ପାଖେ ଯଦି ଟାଇମ୍ ନାଇଁନ ବେଲେ ଘଣ୍ଟେ ଶାଗୁକେ ବୁତରେଇ ପାରବେ, କିନ୍ତୁ ଇନୁ ମୁଇଁ ରାତି ସାରା ବୁତରେଇ ଦଉଛେଁ। ଦେଖୁନ୍, ଆର ଦିନ ସକାଲେ ଆମର୍ ଶାଗୁଟା କେତେ ବଢ଼ିଆ ଫୁଲି କରି ବୁତରି ବି ଯାଇଛେ। ଫାର୍ଷ୍ଟ ଆମେ ଶାଗୁକେ କୁକ୍ କର୍ମା, ତ ହେଥିର୍ ଲାଗି ମୁଇଁ ଇନୁ ଗୁଟେ ବାଉଲରେ ପାନି ନେଇଯାଇଛେଁ, ଆଉ ପାନିକେ ଗରମ୍ ହେବାର୍ ଲାଗି ଛାଡ଼ି ଦଉଛେଁ। ପାନିଟା ଗରମ୍ ହେଇଗଲାନ, ଦେଖୁନ୍ ବବଲ୍ସ ଆସିଗଲାନ। ଆମର୍ ଯେନ୍ ବୁତରି ଥିଲା ଶାଗୁକେ ଆମେ ଛାଡ଼ିଦେମା ସେଥିରେ। ତାକେ ଟିକେ ଚଲେଇଦେମା, ଆଉ ଟିକେ ଦେରି ବଏଲ୍ ହେଲା ପରେ ତାକେ ଆମେ ବନ୍ଦ କରିଦେମା। ଇନେ ମୁଇଁ ଲୁଣ ବି ଏଡ୍ କରି ଦଉଛେଁ ସ୍ୱାଦ ଅନୁସାରେ। ତାପରେ ତାକେ ବଏଲ୍ ହେବାର୍ ଲାଗି ଛାଡ଼ିଦେମା। ଏତ୍କି ବି ଚଲବା, ମୁଇଁ ଇଛିନି ଗ୍ୟାସଟା ବନ୍ଦ କରିଦେମି। ଆଉ ଇତାକେ ଥଣ୍ଡା ହେବାର୍ ଲାଗି ଛାଡ଼ିଦେମା। ଇନେ ମୁଇଁ କିଛି କଞ୍ଚା ବାଦାମ ନେଉଛେଁ, ଆଉ ତାକେ ଓଖଲି ଯେନ୍ ଥିସି ସେଥିରେ କ୍ରଶ୍ କରିଦଉଛେଁ। କ୍ରଶ୍ କଲା ପରେ ତାର୍ ଯେନ୍ ଚୁପା ମାନେ ବାହାରବା, ସେତାକେ ଆମେ ବାହାର କରିଦେମା। ଟିକେ ଦରଦରା କୁଟମା, ପୁରା ପାଲିସ୍ ନାଇଁ କରୁଁ, ଏନ୍ତା କୁଟଲେ ବି ଚଲବା। ଏଛିନି ମୁଇଁ ଟିକେ ଧନିଆ ପତ୍ର ନେଇଯାଉଛେଁ। ମିର୍ଚା ଆପଣଙ୍କର୍ ହିସାବେ ଏଡ୍ କରିପାରବେ, ମୁଇଁ ଇନୁ ଗୁଟେ ମିର୍ଚା ନଉଛେଁ। ଆଉ ଏଟକି ଛୋଟ୍ଟେ ଅଦା ନଉଛେଁ। ଇତାକେ ଭଲସେ ଆମେ ଛେଚିଦେମା ଏଛିନି। ପୁରା ପେଷ୍ଟ କରବାର୍ ନାଇଁନ ଆମକୁ, ଏକଦମ୍ ଦରଦରା କୁଟମା। ଆମର୍ ପେଷ୍ଟଟା ରେଡ଼ି ହେଇଗଲାନ। ଏଛିନି ମୁଇଁ ଗୁଟେ ପ୍ଲେଟ୍‌ରେ ସବୁ ଇନଗ୍ରେଡ଼ିଏଣ୍ଟକେ ବାହାର କରିଦେମି। ଶାଗୁଟା ଇଛିନି ଥଣ୍ଡା ହେଇଗଲାନ। ଇନେ ମୁଇଁ ବାଦାମ, ଦହି, ଜିରା ଆଉ ଯେନ୍ ଧନିଆର ପେଷ୍ଟ ବନେଇଥିଲା ସେଟାକେ ରଖିଛେଁ। ଚାଲୁନ୍ ଆଗକେ ଦେଖମା କାଣା କରବାର୍ ଅଛି। ଇନୁ ମୁଇଁ ଗୁଟେ ବଡ଼ଟେ ପାତ୍ର ନେଇଛେଁ, ଆଉ ସେଥିରେ ଆଗରୁ ଯେନ୍ ଆମେ ବାଛି କରି ରଖିଥିଲା ଲିଆଟା, ସେଟା ମୁଇଁ ଟିକେ ଟିକେ କରିକିନା ଦେଇଦେମି ଇଛିନି। କମ୍ କମ୍ କରିକିନା ଦେମା, କାଁ ହେଲା ଯେ କି ବହୁତ ସାରା ଲିଆ ଅଛେ, ଆଉ ଇଥିରେ ଯେନ୍ ଆମର୍ ଇନଗ୍ରେଡ଼ିଏଣ୍ଟ ମାନେ ମିକ୍ସ କର୍ମା ବେଲେ ସେଟା ଦବିଯିବା। ମୁଇଁ ଇନୁ ଶାଗୁ ଦଉଛେଁ। ଶାଗୁ ଦେଲେ ସେ ପାନିଟା କାଣା କରବା, ଲିଆକେ ଏବଜର୍ବ କରବା। ତାପରେ ମୁଇଁ ଇନୁ ଦହି ଦେଇ ଦଉଛେଁ। ସବୁ ଏକା ସାଙ୍ଗେ ନାଇଁ ଦେବେ, କାଁ ହେଲା ଯେ କି ଶାଗୁ ପଡ଼ିଛେ। ବେଶୀ ପାନି ପାନି ହେଇଗଲେ ଆମର୍ ବଡ଼ିଟା ଠିକ୍ ସେ ନାଇଁ ବନେ। ଏଛିନି ମୁଇଁ ବାଦାମ ଦେଇ ଦଉଛେଁ, ଯେନ୍ଟା କି କ୍ରଶ୍ କରିକିନା ରଖିଥିଲା। ସବୁ ବାଦାମକେ ମୁଇଁ ଏକା ସାଙ୍ଗରେ ଦେଇ ଦଉଛେଁ। ବାଦାମ ଦେଲା ପରେ ଯେନ୍ ଧନିଆର ପେଷ୍ଟଟା ବନେଇଥିଲା, ସେଟାକେ ବି ଦେଇଦେମା, ଆଉ ଜିରା ବି ଦେଇଦେମା। ସବୁକେ ମୁଇଁ ଇଛିନି ହାତରେ ମିକ୍ସ କରବାରଟା ଷ୍ଟାର୍ଟ କରୁଛେଁ। ଯେନ୍ତା ଯେନ୍ତା କମତେଲ୍ ଯିବା, ମୁଇଁ ସେ ହିସାବେ ଲିଆକେ ଏଡ୍ କରତେଲ୍ ଯିମି। ଦରକାର ପଡ଼ଲେ ଆମେ ଦହି ଦେମା, ନାହେଲେ ନାଇଁ ଦଉଁ। ଇନେ ବାଇଣ୍ଡିଂ ନୁହେଁ ଆସେ, ତ ମୁଇଁ ଇନେ ଆଉ ଟିକେ ମତେ ଦରକାର ପଡୁଛେ ଦହି, ତ ମୁଇଁ ଇନୁ 1 ଚାମୁଚ ଦହି ଏଡ୍ କରୁଛେଁ। ଆଗରୁ ସୋର୍ ରଖିଥିବେ, ଆମେ ଲୁଣ ଦେଇଛୁଁ ଶାଗୁରେ, ତ ମୁଇଁ ଇନୁ କମ୍ ଲୁଣ ଏଡ୍ କରୁଛେଁ। ସବୁକେ ମୁଇଁ ବାଇଣ୍ଡିଂ ଯେନ୍ତା ଆସ୍ବା, ହାତରେ ମୁଠା କଲେ ଯେନ୍ତା ସେଟା ବାଇଣ୍ଡ ହେଇଯାଉଥିବା, ହେନ୍ତା ଚଟକି ଦେଲିନ। ଦେଖୁନ୍, ଆମର୍ ଲିଆଟା ଏନ୍ତା ବାନ୍ଧି ହେବାର୍ କଥା। ଏଛିନି ଆମେ ବଡ଼ି ପକାବାର୍ଟା ଷ୍ଟାର୍ଟ କର୍ମା। ଦେଖୁନ୍, ମୁଇଁ କେନ୍ତା ପକଉଛେଁ ଯେ ବେଶୀ ନାଇଁ ଦବାବାର୍ କି, ଏକଦମ୍ ହଲକା ହଲକା କରିକିନା ତାକେ ଥୁଇଦେମି। ଏନ୍ତା କରିକିନା ଆମେ ବାକି ସବୁ ବଡ଼ି ପକାମା। ଆଗରୁ ମୁଇଁ କଖାରୁ ବଡ଼ି ବି ପକେଇଥିଲି, ତ ତାର୍ ରେସିପିଟା ଡିସ୍କ୍ରିପସନ୍ ବକ୍ସରେ ଦେଇଦେମି। ମଝି ମଝିରେ ଦରକାର ପଡ଼ବା ବେଲେ ପାନିରେ ହାତଟା ବୁଡ଼େଇ କରି ତାପରେ ସେ ବଡ଼ିଟାକେ ଆମେ ଏନ୍ତା ଟିକେ ଟିକେ ହଲକା ହଲକା ଦବେଇ କରି ଧୁତିରେ ରଖିଦେମା। ଯଦି ମୋର୍ ଇ ରେସିପିଟା ଆପଣଙ୍କୁ ଭଲ୍ ଲାଗଲା ବଏଲେ ଗୁଟେ ଲାଇକ୍ଟେ ଦେବେ ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରି ପକାବେ। ଦେଖୁନ୍, ଇ ହିସାବେ ବି ବଡ଼ି ପକେଇ ପାରବେ। ଇନୁ ସ୍ପେସ୍ ହେଇଗଲାନ, ତ ମୁଇଁ ସେନୁ ଟିକେ ହାଲକା କରିକିନା ଦାବି କରି ଇନୁ ବଡ଼ିମାନକୁ ଏନ୍ତା ଥୁଇ ଥୁଇ ଦଉଛେଁ। ଆମର୍ ଲିଆ ବଡ଼ି ବନିଗଲାନ। ଦେଖୁନ୍, ଦେଖବାରେ କେଡ଼େ ସୁନ୍ଦର ଦିଶୁଛେ। ଇଟାକେ ଆମେ ଇଛିନି ଖରାରେ ଶୁଖେଇଦେମା। ଛତ୍ ଉପରେ ପାରାମାନେ ଆଏସନ୍, ତ ସେତାର୍ ଲାଗି ମୁଇଁ ଇନୁ କିଛି ଆରେଞ୍ଜମେଣ୍ଟ କରିଛେଁ। ଗୁଟେ ବଡ଼୍ ଷ୍ଟିକ୍ଟେ ଥିଲା, ତ ସେତାକେ ଦେଇକରି ଇନୁ ଏନ୍ତା ଧୁତିକେ, ଅଧା ଧୁତିକେ ଢାପି ଦେଇଛେଁ। ଏଛିନି ଟିକେ ଟାନ୍ ଖରା ହଉଛେ, ତ ଆମକୁ ଖରା ବି ଠିକ୍ ମିଲିଯିବା, ଆଉ ପକ୍ଷୀମାନେ ବି ଖାଇ ନାଇଁ ପାରନ୍। ଏଛିନି 12 ବାଜଲାନ, ଆମର୍ ବଡ଼ି ଶୁଖି ବସଲାନ। ଉପରଟା ଶୁଖିଗଲା ପରେ ମୁଇଁ ଦେଖୁନ୍ ଇନୁ ବଡ଼ିକେ ଉଲ୍ଟେଇ କରି ଶୁଖେଇ ଦେଇଛେଁ। ଆମର୍ ବଡ଼ି ଶୁଖିଗଲାନ, ଏଛିନି ତାକେ ଉଟକାମା। ଦେଖୁନ୍, କିଛି ବଡ଼ି ତ ବହୁତ ବଢ଼ିଆ ସେ ଉଟକିଲା, କିନ୍ତୁ କିଛି ବଡ଼ି ଭାଙ୍ଗିଗଲା। ରିଜନ୍ଟା ମୁଇଁ ନାଇଁ ଜାଣି ପାରଲି। ଯଦି ଆପଣଙ୍କୁ କିଛି ଆଇଡ଼ିଆ ଥିବା ବଏଲେ ମୋର୍ ସାଙ୍ଗେ ସେୟାର କରବେ ପ୍ଲିଜ୍। ଇଛିନି ବଡ଼ିକେ ଛାନମା, ତ ଇଟା ମୁଇଁ ବଜାରୁ ଘିନଲା ବଡ଼ି ନେଇଛେଁ, ଆଉ ଇଟା ମୋର୍ ବନାଲା ବଡ଼ି ନେଇଛେଁ। ଇନୁ ମୁଇଁ କଢ଼େଇରେ ତେଲ ଗରମ କରବାର୍ ଲାଗି ଛାଡ଼ି ଦେଇଥିଲି। ଏଛିନି ମୁଇଁ ବାହାରୁ ଯେନ୍ କିନିଛୁଁ, ଦୁକାନୁ କିନଲା ବଡ଼ିକେ ମୁଇଁ ଇନୁ ଛାନୁଛେଁ। ଦେଖୁନ୍, ଦୁକାନୁ କିନଲା ବଡ଼ି ଦେଖୁନ୍, ଇଟା ଛାନଲା ପରଟା, ଆଉ ଇଟା ଇଛିନି ମୁଇଁ ବନାଲା ବଡ଼ିକେ ଛାନୁଛେଁ। ଦେଖୁନ୍, ସାଙ୍ଗେ ସାଙ୍ଗ ଫୁଲବାରଟା କେନ୍ତା ଷ୍ଟାର୍ଟ ହେଇଗଲାନ। ବିନା ସୁଢ଼ାରେ ଆମର୍ ବଡ଼ିଟା କେତେ ବଢ଼ିଆ ହେଇଛେ ଦେଖୁନ୍। ବଡ଼ି ବନାବାରଟା ଟିକେ କଷ୍ଟ ଆଏ, କିନ୍ତୁ ଥରେ ଯଦି ବନାବାରଟା ଶିଖିଗଲେ ବଏଲେ ବାର୍ ବାର୍ ବନାବାର୍ ଲାଗି ମନ୍ କରବା। ବଏଲେ ଆଜିର୍ ଲାଗି ରହଲି, ଫେର୍ ଭେଟ୍ମା ନୂଆ ଭିଡ଼ିଓରେ। ବାଏ, ଟେକ୍ କେୟାର ଆଉ ଏନ୍ଜୟ କରୁନ୍ ବଡ଼ିକେ।